ନମସ୍କାର, ମୁଇଁ ନିତୁ ଆପଣମାନକୁ ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ହେଲ୍ଥ ଡାଏରୀ ଅଫ୍ ସ୍ୱୀକୃତିକେ। ଆଜି ଆମେ କଥା ହେବା ଡାଇବେଟିସ୍ ବାରେଥି। ବାକି ତାର ଆଗନୁ ଜାନି ନେବା ଯେ ଡାଇବେଟିସ୍ କାଁ ହେଲା କେ ହଉଛେ। ଆକ୍ଚୁଆଲି ଆମର ବିଜି ଲାଇଫ୍ ଥି ଆମର ଖାନା ପିନା ଠିକ୍ ଟାଇମ୍ ଥି ନାଇଁ ହେବା, ତାର ସାଙ୍ଗେ ସାଙ୍ଗେ ଆମେ ୱେଷ୍ଟର୍ଣ୍ଣ ଫୁଡ଼୍ରେ ବେଶୀ ଆଟ୍ରାକ୍ଟିଭ୍ ହଉଛନ୍, ଯେନ୍ଥିର୍ ଲାଗି କି ଆମକୁ ବହୁତ ସାରା ବେମାର ହଉଛେ, ତାର ସାଙ୍ଗେ ସାଙ୍ଗେ ବହୁତ ସାରା ପ୍ରୋବ୍ଲେମ୍ ବି ଫେସ୍ କରୁଛନ୍। ସବୁନୁ ମୋଷ୍ଟ କମନ୍ ବେମାର ହେଇଗଲାନ ଡାଇବେଟିସ୍। ଏବେ ଆମେ କଥା ହେବା what is diabetics? Diabetics କହିଲେ କାଣା? ଡାଇବେଟିକ୍ସକୁ ଆମେ ଓଡ଼ିଆ ଥି ମଧୁମେହ ବି କହିଥିସୁ। ଆଉ ଏଟା ହଉଛେ ଆମର୍ ବ୍ଲଡ୍ ଥି ଯେତେବେଲେ ସୁଗର ଏମାଉଣ୍ଟ ବଢ଼ି ଯାଏସି, ଆମେ ସେଟାକୁ ଡାଇବେଟିକ୍ସ ବୋଲି କହେସୁ। ଆଉ ଏଇ ସୁଗର ଏମାଉଣ୍ଟ ବଢ଼ବାର୍ ଲାଗି କେନ୍ତା ବଢ଼ସି? ଯେତେବେଲେ ଆମେ ଖାନା ଖାଇସୁ, ସେଟା ଗ୍ଲୁକୋଜରେ କନଭର୍ଟ ହେସି ଆମର୍ ବଡି ଥି ଯାଇକରି। ଆଉ ଆମର୍ ବଡି ଥି ଇନ୍ସୁଲିନ୍ ନାମର ଗୁଟେ ହରମୋନ୍ ଅଛେ, ଯେ କି ସେଇ ଗ୍ଲୁକୋଜକୁ ଡିଷ୍ଟ୍ରିବ୍ୟୁଟ୍ କରସି ସବୁ ସେଲ୍ ନିକେ, ଆଉ ଯେନ୍ଥିରୁ କି ସେମାନେ ଏନର୍ଜି ପାଏସନ୍। ଯେତେବେଲେ ଡାଇବେଟିସ୍ ହେଇଯାଏ, ଏଟା ଠିକ୍ ସେ କାମ୍ ନାଇଁ କରେ। ଏବେ ଜାନମା କେତେ ଟାଇପ୍ର ଡାଇବେଟିକ୍ସ ଅଛି। ଡାଇବେଟିକ୍ସ ମେନଲି ଦୁଇ ଟାଇପ୍ର ଅଛି, ଗୁଟେ ହଉଛି ଟାଇପ୍ 1, ଗୁଟେ ହଉଛି ଟାଇପ୍ 2। ଟାଇପ୍ 1 ଡାଇବେଟିକ୍ସରେ କାଁ ହେସି କି ଆମର୍ ବଡି ଥି ଇନ୍ସୁଲିନ୍ ବହୁତ କମ୍ ଥିସି, ଯେନ୍ଥିର୍ ଲାଗି କି ମନୁଷ୍ ବଞ୍ଚବାର୍ ଲାଗି ହେଲେ ଇନ୍ସୁଲିନ୍ ଜରୁରୀ ପଡ଼୍ସି। ଆରୁ ଏଇଟା ଏନ୍ତା ଗୁଟେ ବେମାର୍ ଏ, ଆପଣଙ୍କର ଫ୍ୟାମିଲିରେ ଯଦି କାହାକୁ ହେଇଛି ବୋଇଲେ ଆପଣଙ୍କୁ ହେଇବାର ପୁରା 99% ଗ୍ୟାରେଣ୍ଟି ଥିସି। ତ ଆପଣଙ୍କର ପରିବାରରେ ଯଦି କାହାକୁ ଗୁଟେ ହେଇଛି ବୋଇଲେ ବି କନସିୟସ୍ ରହୁନ୍, ଏବେନୁ ନିଜେ ନିଜକୁ ଫିଟ୍ ରଖବାର୍ ଲାଗି ଟ୍ରାଏ କରୁନ୍। ଏବେ କଥା ହେମା ଟାଇପ୍ 2 ଡାଇବେଟିସ୍ ବାରେଥି। ଟାଇପ୍ 2 ଡାଇବେଟିସ୍ ଥି କାଁ ହେସି କି ଆମର୍ ବଡି ଥି ଇନ୍ସୁଲିନ୍ ଥିସି, ବାକି ସେ ଠିକ୍ ସେ କାମ୍ ନାଇଁ କରେ, ତାର୍ କିଛି ଫଙ୍କସନ୍ ହିଁ ନାଇଁ ଦିଏ, ଯେନ୍ଥିର୍ ଲାଗି କି ଆମକୁ ସେ ବ୍ଲଡ଼୍ରେ ସୁଗର ଏମାଉଣ୍ଟ ବଢ଼ି ଯାଇଥିସି। ସେ ସୁଗର ଏମାଉଣ୍ଟକୁ କମାବାର୍ ଲାଗି ଆମେ ମେଡ଼ିସିନ୍ ନେସନ୍। ଆରୁ ଏଇଟା ପ୍ରାୟ 100% ଡାଇବେଟିକ୍ସ ପେସେଣ୍ଟରୁ ଏଇଟା 95% ଡାଇବେଟିକ୍ସ ପେସେଣ୍ଟ ଟାଇପ୍ 2ର ହିଁ ପାୟାଯାଏସି। ସରିଗଲା ଡାଇବେଟିକ୍ସ କାଣା, ଟାଇପ୍ ସରିଗଲା। ଏବେ ଜାନମା ଯେ ତାର୍ ଲକ୍ଷଣ କାଁ କାଁ ଥିସି। ଗୁଟେ ଡାଇବେଟିକ୍ସ ପେସେଣ୍ଟର ଲକ୍ଷଣ ମେନଲି ଥିସି, ତାକୁ ଜାଦା ଶୋଷ ଲାଗ୍ସି, ଜାଦା ଭୋକ୍ ଲାଗ୍ସି, ଇରିଟେଟ୍ ହେଇଯାଏସି, ଜାଦା ୟୁରିନେସନ୍ ହେସି, ଆରୁ ୱେଟ୍ କମି ଯାଏସି, ଆରୁ କିଛି ଗୁଟେ କେନ ଗୁଟେ ଘା ଗୁଟେ ହେଇଥିବା ବୋଇଲେ ସେନ ଜଲ୍ଦି ଠିକ୍ ନାଇଁ ହୁଏ ସେଟା। ଏନ୍ତା ହିନ ବହୁତ ସାରା ଲକ୍ଷଣ ଅଛେ, ବାକି 50% ଡାଇବେଟିକ୍ ପେସେଣ୍ଟ ନେ କିଛି ଲକ୍ଷଣ ଦେଖା ନାଇଁ ଯାଏ, ଯେନ୍ଟା କି ଆଗେ ଯାଇକିନା ବିପଦ ହେସି ଆମକୁ କି ଆଉ କିଛି ଗୁଟେ ବେମାର ହେଇ ସାରିଲା ପରେ ଜନା ପଡ଼୍ସି ଯେ ଆମକୁ ଡାଇବେଟିକ୍ସ ବି ଅଛେ ବୋଲି। ତ ଆପଣଙ୍କୁ ଯଦି ଏନ୍ତା କିଛି ସିମ୍ପଟମ୍ ଦିଶଲା ବୋଇଲେ ଆପଣ ଆପଣଙ୍କ ଡାଇବେଟିକ୍ସ ଚେକ୍ କରିନଉନ୍। ଏବେ ଜାନମା ଯେ ଡାଇବେଟିକ୍ସକୁ ଆମେ କେନ୍ତା କରି କଣ୍ଟ୍ରୋଲ୍ କରିପାରମା। ଡାଇବେଟିକ୍ସକୁ କଣ୍ଟ୍ରୋଲ୍ କରବାର୍ ଲାଗି ହେଲେ ଆମକୁ ଫିଜିକାଲି ଆକ୍ଟିଭ୍ ରହେବାର୍ ଲାଗି ପଡ଼ବା। ଆମେ ଇଣ୍ଟରନେଟ୍ର ଦୁନିଆ ଆସିଗଲାନ, ଯେନ୍ଥିର୍ ଲାଗି ଆମେ ବହୁତ ଲେଜି ହେଇଯାଉଛନ୍, ସବୁ କାମ୍ ଥି ଲେଜି ହେଇଯାଉଛନ୍, କିଛି ବି କାମ୍ ଆକ୍ଟିଭ୍ ହେଇକିନା ନାଇଁ କରବାର୍। ଆରୁ ଯେନ୍ଥିର୍ ଲାଗି ବି ଆମକୁ ବହୁତ ସାରା ପ୍ରୋବ୍ଲେମ୍ ହେବାର୍ ଲାଗି ପଡ଼ୁଛି, ମୋଟାପା ବଢ଼ି ଯାଉଛି ଆମର୍, ସବୁ କିଛି ଠିକ୍ ସେ ନାଇଁ ହେବାର୍। ବାକି ଏଥି ଡାଇବେଟିକ୍ସ ପେସେଣ୍ଟ ଲାଗି ମଷ୍ଟ ହଉଛି ଫିଜିକାଲ୍ ଆକ୍ଟିଭ୍ ରହେବାର୍ଟା। ସେମାନେ ସକାଲୁ ମର୍ଣ୍ଣିଂ ୱାକ୍ ଯାଉନ୍, ନାହେଲେ କିଛି ଏକ୍ସରସାଇଜ୍ କରୁନ୍, ନାହେଲେ ଏନ୍ତା କିଛି କାମ୍ କରୁନ୍ ଯେନ୍ଥିରେ କି ତାଙ୍କର୍ ଝାଲ୍ ବାହାରବା, ଫିଜିକାଲ୍ ସେ ଆକ୍ଟିଭ୍ ହେଇପାରବେ, ହେନ୍ତା କିଛି କାମ୍ କରୁନ୍। ଅନ୍ୟ ବି ଆହୁରି ମୋଷ୍ଟ ଇମ୍ପୋର୍ଟାଣ୍ଟ ପଏଣ୍ଟ ହଉଛି ଖାନ୍ ପାନ୍ରେ ତାଙ୍କର୍ କଣ୍ଟ୍ରୋଲ୍ ରଖବାର୍ଟା, ଡାଏଟ୍ ପ୍ଲାନ୍, ଡାଏଟ୍ ଚାର୍ଟ ବନାମାର୍ଟା। ସେମାନେ ଯଦି ସକାଲର୍ ଚା ସାଙ୍ଗେ କିଛି ନମକିନ୍ ନଉଛନ୍ ବୋଇଲେ ସେଟାକୁ ଆଭଏଡ଼୍ କରୁନ୍। ଆରୁ ସେମାନେ ବ୍ରେକଫାଷ୍ଟରେ ଦହି ସାଥିରେ ପରେଠା ନେଇପାରବେ, ରୁଟି ନେଇପାରବେ, ନାଇଁ ତ ମୁଗ୍ର ଚକେଲ୍ ନେଇପାରବେ, ବେସନର ଚକେଲ୍ ନେଇପାରବେ, ଏଟା ମାନେ ନେଇପାରବେ। ଆରୁ ତାପରେ ଯିବା ଲଞ୍ଚ ନିକେ। ଲଞ୍ଚ ନିକେ ଗଲେ ସେମାନେ ରୁଟି ନେଇପାରବେ, ନାହେଲେ ଭାତ୍ ନେଇପାରବେ। ରୁଟି ଭାତ୍ ଦୁଇଟା ନେଲେ ଗୋଟେ ରୁଟି ରଖିଦେବେ, ଟିକେ ଭାତ୍ ନେବେ। ଆରୁ ତାର୍ ସାଙ୍ଗେ ଯେତେ ଭେଜିଟେବୁଲ୍ ସାଲାଡ଼ ଖାଇବେ ସେତେ ଭଲ୍। ସାଲାଡ଼ ଫର୍ମରେ ଭେଜିଟେବୁଲ୍କୁ ଖାଇଲେ ଏମାନଙ୍କର ଲାଗି ବହୁତ ବହୁତ ବଢ଼ିଆ, ବହୁତ ଫାଇଦା ହେଇଥିସି। ଯଦି ବି ଖାଇବେ ବୋଇଲେ ନାହେଲେ ସିଝେଇକିନା ଖାଇଲେ ବି ଆରୁ ଭଲ୍ ଆଏ। ଆଉ ଯଦି ସେମାନେ ନନଭେଜ୍ ଖାଉଛନ୍ ବୋଇଲେ ଚିକେନ୍ ବି ଖାଇ ପାରବେ, ଆରୁ ଅଣ୍ଡା ବି ଖାଇ ପାରବେ, ଆରୁ ମାଛ ବି ଖାଇ ପାରବେ, ଏଥିରେ କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ। ଆରୁ ସେମାନେ ଯଦି ଇଭିନିଂ ସ୍ନାକ୍ କାଁ ନେବେ ବୋଲଛନ୍ ବୋଇଲେ ଘରେ ତିଆରିଟା ନଉନ୍, ପକେଟ୍ ବାଲା ବିଲକୁଲ ବି ନାଇଁ ନଉନ୍। ପକେଟ୍ ବାଲାରେ କାଁ ଥିସି, ସେଟା ଆମେ ବି ନାଇଁ ଜାନିଥାଉ। ବହୁତ ସାରା କେମିକାଲ୍ ମିଶେଇକିନା ସେଟା ବିକୁଥିସନ୍, ତ ସେମାନେ ସେଟା ଆଭଏଡ୍ କରୁନ୍ ସବୁବେଲେ। ଆରୁ ଡିନରରେ ଆପଣ ରୁଟି ନେବେ, ରୁଟି ସାଥିରେ କିଛି ଭେଜିଟେବୁଲ୍ ନଉନ୍, ସାଲାଡ୍ ନଉନ୍, ହେଲେ ଡାଲ୍ ନଉନ୍, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଏନ୍ତା କରି ଆପଣ ଆପଣଙ୍କର ଡାଏଟ୍ ଚାର୍ଟ ବନଉନ୍, ନିଜେ ସେଫ୍ଟି ରହୁନ୍। ମୁଇଁ ମୋର୍ ନେକ୍ସଟ ଭିଡ଼ିଓ ଥି ଆପଣମାନଙ୍କର ଲାଗି କାଁ କାଁ ଡାଇବେଟିସ୍ ପେସେଣ୍ଟ କାଁ କାଁ ଖାଏବା, କାଁ କାଁ ନାଇଁ ଖାଏବା, ସେ ବାରେ ଥି ବନାମି। ତ please friends, like and subscribe my channel. Health related, ଫେର୍ ନିଜର୍ ଛୁଆ ରିଲେଟେଡ୍ କିଛି ବି ଏନ୍ତା ହେଲ୍ପଫୁଲ୍ ଟିପ୍ସ ଦେଖବାର୍ ଲାଗି ହେଲେ please, please, please like and subscribe my channel. ସାଙ୍ଗେ ସାଙ୍ଗେ ସେୟାର କରିଦଉନ୍ ଆଉ ବେଲ୍ ଆଇକନ୍କୁ ଟଚ୍ କରୁନ୍, ଯେନ୍ଥିରେ କି ମୋର୍ ଭିଡ଼ିଓ ଫାଷ୍ଟ ନୋଟିଫିକେସନ୍ ଆପଣଙ୍କର ପାଖକୁ ପହଞ୍ଚି ପାରବା ଆଉ ଆପଣ ଫାଷ୍ଟ ଦେଖିପାରବେ।